ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। ଆପଣମାନଙ୍କୁ ସ୍ୱାଗତ ଏଗେନ୍ ନ୍ୟୁ ଫ୍ରେଶ୍ ବ୍ଲଗ୍କେ। ଆଉ ଭଗବାନଙ୍କ ଦୟାରୁ ଆମେ ତ ବଢ଼ିଆ ଅଛୁ, ଆପଣମାନେ ବି ବଢ଼ିଆ ଥିବେ ବୋଲି ମୋର ଆଶା। ଆଉ ଇହାଦେ ଦେଖୁନ୍, ଟାଇମ୍ ହେଇଗଲାନ, 8:30 ହେଇଗଲାନ। ମୁଇଁ ଉଠିକରି କାମ କବାର୍ ସବୁ ବାସିଟା କରିକରି ଗଦା ବୁଡ଼ା କରିଦେଇଥିନି ନ। ଆଉ ଇଟା ନାସ୍ତା ବନାବାରେ ଲାଗି ପଡ଼ଲିନ, ଟିକେ ଦେଖି ପାରୁଥିବେ ଆପଣମାନେ। ଆଉ ଆଜ୍ଞା ବି ଉଠିକରି ତାଙ୍କର୍ କାମ କବାର୍ ସାରିକରି ନେଇକେ ଏଡିଟ୍ ଫେଡିଟ୍ କରିକରି ଭିଡ଼ିଓ ବି ଅପଲୋଡ୍ କରି ସାରିଲନ। ଆର୍ କେନ୍କି ଯିବାର ଅଛେ ବୋଲୁଥିଲେ, ମୁଇଁ ଆସ୍ଲେ ଏଇଖେ ତମେ କରି କରି ଖାଇ ପକ ବୋଲୁଥିଲେ ମତେ। ତ ମୁଇଁ ଏଇଟା ମୋର୍ ଲାଗି ପିଠା ବନେଇକରି ଖାଇଦେବି। ଆଉ ଆଜ୍ଞା ଫିର୍ ଆସ୍ଲେ 10 ବଜେ ଆଡ଼େ ଖାଇବେ। ତ ବନେଇ ଦଉଛେ ମୁଇଁ ଚକୁଳି ପିଠା। ତୁମେ ଖାଇବ ନା କେଁ? ତାପରେ ଫ୍ରେଣ୍ଡସ୍, ଆଜ୍ଞା ବି ଆସିଯାଇଥିଲେ, ମୁଇଁ ଖାଇକରି ଆଜ୍ଞା ଲାଗି ବି ଫେର୍ ବନେଇକରି ଆଜ୍ଞା ବି ଖାଇସାରିଥିଲେ ନ। ଆଉ ମୁଇଁ ବର୍ତନ ଫର୍ତନ ସବୁ ସଫା କରିଥିଲି ନ। ଆଉ ଏଇଟା ଫେର୍ ଲଞ୍ଚର ତିଆରି ଚାଲିଥିଲା, ଭାତ ଦାଏଲ ହେଇଯାଇଥିଲା ନ। ଆଉ ମୁଇଁ ଏଇଟା ମାଖନ୍ ଟିକେ ଭାଜିବି ବୋଲି ମାଖନ୍ ଭଜା ରେସିପି ଆପଣମାନଙ୍କ ସାଙ୍ଗେ ସେୟାର କରିବି। ଆଉ ଏଇଟା ଜଲସେମି ରଖିଛେ, ଭଜା ବନାବି। ତ ଦେଖୁନ୍, ଆଜିର ଲଞ୍ଚ କାଣା କାଣା କରୁଛେଁ। ତ ଦେଖୁନ୍, ମାଖନ୍କେ ମୁଇଁ ଫୁଡ଼ା ଫୁଡ଼ା କାଟି ନେଇଛେଁ, କଢ଼େଇ ବସେଇ ଦେଇଛେଁ। ଆଉ ମସଲା ବାଟିଥିଲି, ମସଲା ଟିକେ, ଆଉ ଚାଉଲ୍ ଦେଲେ ବି ବଟା ହେସି, ଲେକିନ୍ ଖାଲି ମୁଇଁ ଗୁଣ୍ଡା ମସଲା ଆଉ ବଟା ମସଲା ଦେଇକରି ଭଜା ବନାବି। ତ ଆପଣମାନେ ମାଖନ୍ ଭଜା ବନାସନ୍ କି ନି ଯେ ବତାବେ। ଆଉ ମୁଇଁ ବନେଇଥିଲି ଥରେ ଦୁଇଥର, ଲେକିନ୍ ଆପଣମାନଙ୍କର ସାଙ୍ଗେ ରେସିପିଟା ସେୟାର ନି କରିଥାଇ। ତ ହଲ୍ଦି, ନୁନ୍, ମିର୍ଚା ଦେଇକରି ଦେଖୁନ୍ କରିଦେଲି, ଆଉ ବଟା ମସଲା ଟିକେ ଦେଇକରି ଭାଜିକରି କଢ଼େଇରେ ବସେଇକରି ଛାନି ଦେବେ ଆଉ କଢ଼େଇରେ ବସେଇକି ଢାପି ଢାପିକରି ତେଲରେ ଭଜା ହେବା। ବହୁତ ଟେଷ୍ଟି ଲାଗ୍ସି। ଏନ୍ତା କରି ଆପଣମାନେ ବି ଥରେ ନିଜର କିଚେନ୍ରେ ଟ୍ରାଏ କରି ଦେଖିବେ। ଆଉ ହଁ, RR powder ଟିକେ ଦେଇଥିଲି ଏଠାନେ। ସିଆଡ଼େ ଭଜା ବସେଇଦେଲେ, ଇଆଡ଼େ ଆମ୍ ଖଟାର ତିଆରି ଚାଲିଛେ, ଦେଖିପାରୁଥିବେ ଆପଣମାନେ। ଆମ୍ ଖଟା ଆଜ୍ଞା ଥିଲେ ତ ଘରେ ପ୍ରାୟ ଆମ୍ ଖଟା ମିଲୁଥିବା ଯେ ଆମ୍ ଖଟା ହିଁ ବୋଲସନ୍। ତ ଆମ୍ ଖଟା ବସେଇ ଦେଇଛେ, ଆଉ ଏଇଟା ଜଲସେମି ଟିକେ କମ୍ ହେଇଗଲା ବେଲେ ଟିକେ ଆର୍ ଟିକେ ବାଛି ଦେସି ବୋଲି ଭାବଲି। ତ ଦେଖୁନ୍, ଆମର୍ ଭଜାଟା କେତେ ବଢ଼ିଆ ଡେଲିସିୟସ୍ ହେଇଛେ ଯେ ଆପଣମାନେ ଦେଖିପାରୁଥିବେ। ଆଉ ଏନ୍ତା କରି କରି କିନି ଭଜା ବନେଇକରି ଖାଇଲେ ଭଲ୍ ଲାଗ୍ସି। ଆଉ ମାଖନ୍ର ସବୁ ରେସିପି ସବୁ ଥରେ ଥରେ ଟ୍ରାଏ କରବାର୍ କଥା ବି। ତ ମୁଇଁ ଏଇଟା ଦେଖୁନ୍ ଭଜା ବନେଇଥିଲି, ଭଲ୍ ଲାଗୁଥିଲା। ତାପରେ ଦେଖୁନ୍, ଲଞ୍ଚ ଆମର ଆସିଗଲାନ, ପଖାଳ ଭାତ, ମାଖନ୍ ଭଜା, ଲେମ୍ବୁ, ଲୁଣ, ଲଙ୍କା, ପିଆଜ, ଆମ୍ବ, ତାପରେ ଆମତୁନ୍ ଆଉ ଆମର୍ ଜଲସେମି ଭଜା। ତ ଚାଲୁନ୍, ଆଜିର ଲଞ୍ଚଟା କରିଦେମା। ତାପରେ ଫ୍ରେଣ୍ଡସ୍, ଇଟା ଟାଇମ୍ ହେଇଯାଇଥିଲା, 4:30 ହେଇଥିଲା ନ। ଖାଇ ପିଇ କରି ରେଷ୍ଟ କରିଥିଲୁ। ଉଠିଲି କି ଆଜ୍ଞା କହିଲେ କି ସିମଲା ମିର୍ଚ ଦେଖିଲେ ବେଲେ କିନି, ସିମଲା ମିର୍ଚାର ପକୋଡ଼ି ଟିକେ ବନାତ କିନି ଖାଇତାଁ ବୋଲିକରି କହିଲେ ଆଜ୍ଞା। ତ ଏଇଟା ବହୁତ ଦିନ ବାଦ ଆମେ ପକୋଡ଼ି ଏଇଟା ବନେଇକରି ଖାଇବୁ। ତ ମୁଇଁ ହଁ କହିଲି। ସିମଲା ମିର୍ଚ ତିନିଟା ଥିଲା, ତ ଏଇଟା କାଟିଦେଲି ଛୋଟ ଛୋଟ ପିସ୍ କରିକି। ଆମର୍ ଭଲସେ ଫେଟିଦେଲି ଆମର୍ ବେସନକେ ଆଉ କଢ଼େଇ ବସେଇକି ଦେଖୁନ୍ ପକୋଡ଼ା ଛାନି ଦଉଛେଁ। ଆଉ ଆଜ୍ଞା କହିଲେ କି ପିଆଜ ଟିକେ କରିଦେବ ଆଉ ଆଲୁ ଟିକେ ବି କରିଦେବ ବୋଇଲେ, ବାକି ପିଆଜଟା ମତେ ଭଲ୍ ନାଇଁ ଲାଗ୍ବାର୍, ବହୁତ ସେଣ୍ଟ ଦେସି ବୋଇଲେ ମୁଇଁ ପିଆଜ ନି କରୁନ ଗୋ, ଆଲୁ ଟିକେ ପଛେ କରିଦେମି ବୋଇଲି, ଆଲୁ ଗୁଟେ ଆଜ୍ଞା ଫେର୍ ଏକ୍ସଟ୍ରା କାଟିଦେଲି। ଇହାଦେ ଟାଇମ୍ ହେଇଛେ 4:30, ଶୋଇକରି ଉଠଲୁ ଆରୁ ମୁଇଁ କହିଲି କି ସିମଲା ମିର୍ଚ ଅଛେ, ପକୁଡ଼ି ଟିକେ କର୍ମା ଖାଏମା ବୋଇଲେ, ବେଲେ ଆଜ୍ଞା ଏଇଟା ହଁ ବୋଇଲେ। ତ ମୁଇଁ ବନଉଛେ ସିମଲା ମିର୍ଚା ପକୁଡ଼ି। ଆଜ୍ଞା ଉଠିକରି ରେଷ୍ଟ କରିଛନ୍। ତ ଦେଖୁନ୍, ପକୁଡ଼ିଟା ଛନା ଚାଲିଛେ, ଇଆଡ଼େ ଟିକେ ଅଛେ, ଏଇଟା ଟିକେ ଅଛେ, ତିନି ଘନା ହେବା। ଆଉ ଆଜ୍ଞା କହୁଛନ୍ ମୋର୍ ଲାଗି ପିଆଜ ଟିକେ କରିଦେବ ବୋଲେ, ପିଆଜ ଲାଗି ତାଙ୍କର୍ ଲାଗି ପିଆଜ ଟିକେ କରାହେବା। ମତେ ପିଆଜ ପକୁଡ଼ି ଭଲ୍ ଲାଗେନି। ତ ଫ୍ରେଣ୍ଡସ୍, ଏତ୍କି ବେଲେ ଦେଖୁନ୍, ଏତ୍କି ପକୁଡ଼ି କରିଦେଲିନ, ଆଉ ଘନେ କରବାର୍ ଅଛେ। ଆଉ ଏଟା ଆଲୁ ଗୁଟେ ଛାଜୁଛେ। ତାପରେ ଆଜ୍ଞା କହିଲେ କି ପିଆଜ ଗୁଟେ କରତ ବୋଲେ ଭଲ୍ ହେତା ବୋଲେ, ଫେର୍ ବି ନି କରେ, ନି କରେ, ମତେ ଭଲ୍ ଲାଗ୍ବାର ବୋଲୁଥିଲେ, ଫେର୍ ବି ଗୁଟେ ପିଆଜକେ ଇଏ କରି କରି କାଟିଦେଲି ଆଉ ଆଜ୍ଞା ଲାଗି କରିଦେଲି। ତ ଚାଲ୍, ଜଲ୍ଦି ଜଲ୍ଦି କରିଦେସି, ତାପରେ ଖାନା ପିନା ବି କର୍ମା। ତାପରେ ଫ୍ରେଣ୍ଡସ୍ ଦେଖୁନ୍, ବର୍ତନ ବି ଏତ୍କି ହେଇଗଲା, ଖାନା ପିନା କରି ସାରଲୁ, ବର୍ତନକେ ମୁଇଁ ଧୁଇ ଦେସି ବୋଇଲି, ଆଉ ତାପରେ ଫେର୍ ଫ୍ରେଶ୍ ହେମା। ଆଉ ବର୍ତନ ପଡ଼ିଥିଲେ ଫେର୍ କିନି ମୁହଁ କାନ୍ଦିବ ବୋଲେ ଭଲ୍ ନାଇଁ ଲାଗେ, ତ ସବୁ ବର୍ତନକେ ମୁଇଁ ଧୁଇଦେବି। ତାପରେ ରାପି କୁରି ହେମା, ଆଉ ଫେର୍ ସନ୍ଧ୍ୟା ଦେମା, ସନ୍ଧ୍ୟା ଦେବା ଟାଇମ୍ ହେଇଯିବା। ତ ଫ୍ରେଣ୍ଡସ୍, ଆଜିର କିନି ମୋର୍ ଛୋଟ୍ଟେ ବ୍ଲଗ୍ କେନ୍ତା ଲାଗଲା ଯେ ବତାବେ। ଆଉ ଏତ୍କି ବିଜି ସେଡ୍ୟୁଲ୍ ଭିତରେ କିନି ଭଲ୍ ନାଇଁ ଲାଗୁଥିଲେ ବି କିନି ଆପଣମାନଙ୍କର ସାଙ୍ଗେ ଟିକେ ଟଚ୍ରେ ରହେବାର୍ ଲାଗି ଛୋଟ୍ ଛୋଟ୍ ବ୍ଲଗ୍ ମାନେକେ ଦେବାର୍ ଲାଗି ଚେଷ୍ଟା କରୁଛେଁ। ଆଉ କିଛି ସମୟ ୱେଟ୍ କରୁନ୍, ତାପରେ ବଢ଼ିଆ ବଢ଼ିଆ, ବହୁତ ବଢ଼ିଆ କଣ୍ଟେଣ୍ଟର ବ୍ଲଗ୍ ମାନେ ବି ଆସ୍ବା। ଭାବିଛେଁ ମୁଇଁ ଦେବାର୍ ଲାଗି ଚେଷ୍ଟା କରବି। ତ ଏତ୍କି ବିଜି ସେଡ୍ୟୁଲ୍ ଭିତରେ ଯେନ୍ ଟିକେ ଟିକେ ସମୟ ବାହାର କରିକି ଟିକେ ଟିକେ କରୁଛେଁ, ବଏଲେ କେନ୍ତା ଲାଗୁଛେ ବ୍ଲଗ୍ ମାନେ ଯେ ବତଉନ୍, ଆର୍ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିକି ସପୋର୍ଟ କରୁନ୍ ଟିକେ। ଜୁହାର, ଜୟ ମା ସମଲେଇ।